ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆର୍ ଆଜି ଆମର୍ ଖୁସିର୍ ଦିନ୍, ଆଜି ଆମର୍ ମ୍ୟାରେଜ୍ ଆନିଭର୍ସରୀ। ତ ହେଥିର୍ ଲାଗି ଆଜିକା ମୁଇଁ ବନାମି, ମସଲା ବରା ବନାମି ବଏଲି। ଆଉ ବିରି ଚାଉଲ୍କେ ବୁତରେଇ ଦେଇଥିନି କାଲିଠାନୁ, ଆଉ ବାଟି ବୁଟା କରି ରଖିଦେଇଥିଲି। ତ ବିରି ଯେତ୍କି ଦେବ ଆଉ ଚାଉଲ୍ ବି ହେତ୍କି ଦେବ, ସମାନ୍ ସମାନ୍। ଆଉ ବିରିକେ ଚାଉଲ୍କେ ବାଟି କରି କାଲି ଏକା ରଖିଦେଇଥିନି ନ, ବାହାରେ ଟିକେ ରଖ୍ଲେ ଭଲ୍ ହେସି। ଆଉ ମସଲାକେ ଭାଜି ଦେଇଛେଁ ଦେଖୁନ୍, ଆଲୁ ପାକ୍ କରବାର୍ ଲାଗି। ଆଉ ମସଲା ପୁରା ଭାଜି ହେଇ ସାରିଲା ପରେ ଏଇଟା ଦେଇ ଦଉଛେଁ ହଲ୍ଦି। ହଲ୍ଦି ଦେଇ ଦୁଆ ଦେଲେ ଆରୁ ତାପରେ ଟିକେ ଭାଜି ଦେମି। ଆଉ ଭାଜି ସାରିଲା ପରେ ମସଲା ଗୁଣ୍ଡ ଦେଇଛେଁ ବି, ଫେର୍ ବି ଆପଣମାନକୁ ନି ଦେଖେମି ମସଲା ଗୁଣ୍ଡ ଦେବାର୍ଟା। ଆଉ ହେଟା ଦେଇ ଦେଇଥିନି, ଆଉ ମିର୍ଚା ଗୁଣ୍ଡ ଦେଇ ଦେଇଛେଁ, ଆରୁ ନୁନ୍କେ ଆଲୁଥି ଏକା ଦେଇଥିନି, ଆରୁ ଆଲୁକେ ପୁରା ପାକ୍ ବନେଇ ଦେଇଛେଁ, ଯେନ୍ତା କି ଆମେ ବନାସୁଁ ଆଲୁ ଚପ୍, ଆଲୁ ଚପ୍ ଏନ୍ତା ପୁରା ଜଷ୍ଟ୍ ଏକା କରବ ଏଟା। ଆଉ ଆଲୁ ଚପ୍ ଏନ୍ତା ପୁରା ପାକ୍ କରିଦେଇଥିଲି। ଆଉ ଏଥିରେ ମୁଇଁ ନି ଦେଇ ମୁଗଫଲି ଆଉ ମଟର୍ ଚନା ବି ନି ଦେଇ, କିଛି ନି ଦେଇ, ହେନ୍ତା ଖାଲି ଆଲୁକେ ଏକା ମସଲା ଦେଇକରି ଏଟା ପାକ୍ ବନେଇ ଦେଇଛେଁ। ଆଉ ଏଟାକେ ପୁରା ଛୋଟ୍ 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 ଗୋଲ୍ ଗୋଲ୍ କରିଦେମୁ। ଟିକେ ଟିକେ ଚେପ୍ଟା କଲେ ଭଲ୍ ହେସି। ତ ଏଟାକେ କରିଦେଇଛେଁ ଦେଖୁନ୍। ଆଉ ବିରି ଚାଉଲ୍ ଯେନ୍ ବାଟିକରି ରଖିଥିନି, ସେଥି ଏଟା ବୁଥି ବୁଥି କରି ପକଉଛେଁ, ଯେନ୍ତା କି ଆମେ ଏଟା ବନଉଛୁଁ ଆଲୁ ଚପ୍ ଯେନ୍ତା ବନାସୁଁ, ଯେନ୍ତା କି ବେସନ୍ ଥି ବୁଥି ବୁଥି ଯେନ୍ତା ଲଗାସୁଁ, ହେନ୍ତା ଏକା ବିରି ଥି ବୁଥି ବୁଥି ଲଗାବ। ହେଇଯିବା ଆମର୍ ଏଟା ମସଲା ବରା। ଏଟାକେ ଆଲୁ ବରା ବି କହେଲେ ବି ହେସି। ଆଉ ଏଟା ଚନା ଝୋଲ୍ ଇଆଡ଼େ ବନେଇ ଦେଇଛେଁ। ହରବର୍ ବନାବାର୍ ଥିଲା ନା, ଦାଦା କଲେଜ୍ ଯିବାର୍ ଥିଲା ଜଲ୍ଦି, ତ ହେଥିର୍ ଲାଗି ଆମେ ହରବର୍ ତରବର୍ ଦୁଇ ଆଡ଼େ କରିଦେଇଥିନୁ। ଆଉ ହେଟା ଘାଣ୍ଟି ଦଉଛନ୍, ହେଥିର୍ ଲାଗି ଇଆଡ଼େ ମୁଇଁ ବନେଇ ଦେଇଛେଁ। ତ ଦେଖୁନ୍, ପୁରା ବଢ଼ିଆ ଦିଶୁଥିସି ବି ଆଉ ଭଲ୍ ବି ଲାଗ୍ସି ଖାଏଲେ। ତ ବନେଇ ଦେଇଛେଁ ଆଜି ମୁଇଁ। ଦେଖୁନ୍, ଇଆଡ଼େ ହେଇଗଲା ଚନା ଝୋଲ୍। ତ ଟ୍ୱିଙ୍କଲ୍ କେନ୍ତା ବନା ହେଇଛେ ବୋଇଲେ ଦେଖି ଆଇଲେ, ବଢ଼ିଆ ଲାଗୁଛେ ବନେଇଛ ଯେ ବୋଇଲେ। ଦେଖୁନ୍, ପୁରା ବଢ଼ିଆ ହେଇଛେ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ଆଉ ଘରେ ଦିନେ ଟ୍ରାଏଲ୍ କରି ଦେଖବେ, ମସଲା ବରା ବନେଇ ଦେଖବେ ଆଉ ଖାଇ ଦେଖବେ କେନ୍ତା ବଢ଼ିଆ ଲାଗ୍ସି। ଆଉ ଇଟା ଦେଖୁନ୍, କେତେରେ ବନାବାର୍ ଥିସି, ସବକୁ ଦେବାର୍ ଥିଲା ନା, ହେଥିର୍ ଲାଗି ଆମର୍ ମ୍ୟାରେଜ୍ ଆନିଭର୍ସରୀ ଥିଲା, ହେଥିର୍ ଲାଗି ଏକା ସବକୁ ଦେଲୁଁ।